ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଅଛେଁ ଗୁଟେ ଜଙ୍ଗଲ ମଝିଥି। ଆଜ୍ ଆମେ ଅଛୁଁ ସୁନ୍ଦରଗଡ଼ ଜିଲ୍ଲା ସବଡେଗା ବ୍ଲକ ତଲସରା କନଷ୍ଟିଚୁଏନ୍ସି, ଆଉ ଇଟା ହଉଛେ ଡମକୁଡ଼ା ପଞ୍ଚାୟତ। ଆଉ ଇଟା ଗୁଟେ ଆମେ ପଥର କ୍ୱାରି, ପେରୁଆଭାଡ଼ି ପଥର କ୍ୱାରି କହିକିରି ଅଛେ, ଯେନ୍ଟା ଡମକୁଡ଼ା ପଞ୍ଚାୟତରେ, ସେନେ ଅଛୁଁ। ଆଉ କାଁ ଯେ ମୁଇଁ ଆଜ୍ ଏନେ ଅଛେ, ଆପଣ ପହଲା ଇ ଭିଜୁଆଲଟା ଟିକେ ଦେଖି ପକଉନ୍ତ ଆଜ୍ଞା। ଇ ନେଚୁରାଲ ଯେନ୍ ବିୟୁଟି ଅଛେ, ପ୍ରାକୃତିକ ସୌନ୍ଦର୍ଯ୍ୟ ଯେନ୍ ଅଛେ ଆମର୍ ସୁନ୍ଦରଗଡ଼ର, ସେଟା ଆପଣ ପହଲା ଦେଖୁନ୍, ତାନୁ ଆମେ ବିଷୟବସ୍ତୁ ଉପରେ ଯିମା। କେତେ ବଢ଼ିଆ ଜାଗାଟେ। ପରମାନେଣ୍ଟ ଘାଟ ଗୁଡ଼ା ଏମାନେ ଚିହ୍ନିଛନ୍, କେନେ ଯିବେ ସେମାନେ। ପୁରା ଏକଦମ, ପୁରା ଦମଦାର ଏକଦମ। ଆଜ୍ଞା, ଭିଜୁଆଲଟା ତ ଦେଖଲେ ଆପଣ। ଇ ପ୍ରାକୃତିକ ମାନେ ସୌନ୍ଦର୍ଯ୍ୟ ପରିପୂର୍ଣ୍ଣ ମାନେ ଏରିଆ, ଆମର ଅଞ୍ଚଳ ଯେ କେତେ ସମୃଦ୍ଧ ମାନେ ପ୍ରାକୃତିକ ସୌନ୍ଦର୍ଯ୍ୟରେ, ଆପଣ ନିଶ୍ଚିତ ଭାବରେ ଇନୁ ଜାନି ପାରୁଥିବେ ଯେ ଆମର ଆଖେ ପାଖେ ବି ମାନେ ଯଦି ଗୁଟେ ଜାଗାକେ ଡେଭଲପ୍ କରାଯାଇ ପାରବା ହେଲେ କେତେ ବେନିଫିଟ୍ ହେଇପାରବା, ଟୁରିଜମ୍ କେତେ ଆଗକେ ଯାଇପାରବା, ସେଟା ନିଶ୍ଚିତ ଭାବରେ ଆପଣ ଜାନି ପାରୁଥିବେ। ଆପଣ ନି ଜାନିଥିବେ ଯେ ଏତ୍କି ପାଖେ ଆମର ଇନେ ଡୁମେରବାହାଲ ରୋଡ ନୁ ଯଦି ଛତା ସରଗିକେ ଢୁକବେ, ହେଇ ରାସ୍ତାଥି ଜଙ୍ଗଲ ଭିତରେ ଛୋଟ ପାହାଡ଼ ମଝିଥି ଏତ୍କି ବଢ଼ିଆ ଲୋକେସନ୍ ଅଛେ, ଯେନେ ପାଏନ୍ର ସୁବିଧା ବି ଅଛେ। କିନ୍ତୁ କାଁ ହେଲା ଯେ ଇଟାକେ ଡେଭଲପମେଣ୍ଟ କରା ନି ଯିବାର୍, ଆଉ କାଁ ହେଲା ଯେ ମୁଇଁ ଆଜ୍ ଇନେ ଆପଣଙ୍କର ସାମ୍ନାଥି ଆସିଛେଁ? ଦର୍ଶକ ବନ୍ଧୁ, ମୁଇଁ ଇଥିର୍ ଲାଗି ଆସିଛେଁ, ଯେନ୍ତା ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ ଯେ ଆଁସ୍ଟା ଗୁଟେ ଏନ୍ତା ସମସ୍ୟା ଯେ ଆମର୍ ଦୈନନ୍ଦିନ ଜୀବନଥି ସେଟା ସାମିଲ ହେଇଗଲାନ। ଆଉ ପ୍ରଶାସନକେ ହଉ କି ଆମେ ସାଧାରଣ ଲୋକକେ ହଉ, ଆମେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳର ଲୋକ୍, ଆମକେ ପୁରା ଇଟା ସାଧାରଣ କଥା ଲାଗଲାନ ଯେ ଆଁସ୍ଟା ଗୁଟେ ମାନେ ଜରୁରୀ ଜିନିଷ୍ ଆଏ, ଇଟାକେ ଆମର୍ ସାଙ୍ଗେ ରହି ପଡ଼ବା। ଇ ଯେନ୍ ପେରୁଆଭାଡ଼ି ଯେନ୍ ଇ ପଥର କୁଆଁରୀ କହେଲି, ଇ ପଥର କୁଆଁରୀଟା ଯେତେବେଲେ L&T road ତିଆରି ହେଲା, ଫାଷ୍ଟ L&T road ତିଆରି ହେଲା ଯେତେବେଲେ ଡୁଏଲ ଲାଇନ୍, ସେତେବେଲେ ବି ଇ ପଥର କୁଆଁରୀନୁ ପଥର ଯାଇକରି ରାସ୍ତା ନିର୍ମାଣ ହେଇଥିଲା। ଆଉ କିଛି ବରଷ ଆଘରୁ ଯେତେବେଲେ ଇଟାର ବିସ୍ତାର ହେଲା, ରାଉରକେଲା ସମ୍ବଲପୁର ଫୋର୍ ଲେନ୍ ଯେତେବେଲେ ହେଲା, ହେତେବେଲେ ବି ଇନୁ ପଥର ଗଲା। ଆଉ L&T ଇ ରୋଡ ନିର୍ମାଣରେ ଇ ପଥର କୁଆଁରୀର ସାହାଯ୍ୟ ନେଲା। କିନ୍ତୁ ପରବର୍ତ୍ତୀ ସମୟରେ ରୋଡ ନିର୍ମାଣ ଯେତେବେଲେ ସରଲା, ଇ ଜାଗାଟା ଏନ୍ତା ରହିଯାଇଛେ। ଆଉ ବିଭିନ୍ନ ପଥର କୁଆଁରୀ ଆମର ଜିଲ୍ଲାଥି ବି ଆପଣ ଯାଇକରି ଦେଖବେ, ବୀରମିତ୍ରପୁର ହଉ କି ଅନ୍ୟାନ୍ୟ ଅଞ୍ଚଳଥି ଯେନ୍ ପଥର କୁଆଁରୀ ଗୁରା ଅଛେ, ଯେନେ ବନ୍ଦ ହେଇ ସାରିଛେ, ସେନେ ଏନ୍ତା ପାଏନ୍, ଯେନ୍ତା ଆପଣ ଭିଜୁଆଲରେ ଦେଖଲେ ଯେ ପାଏନ୍ ଜମା ହେଇକିରି ରହିଛେ। ଆଉ ସେ ପାଏନ୍ ମାନେ କେତେ ସୁନ୍ଦର ଦିଶୁଛେ। ଆଉ ଇଟା ତ ଜଙ୍ଗଲ ଭିତରେ ଅଛେ ଦର୍ଶକ ବନ୍ଧୁ। ଆଉ ଇ ଜଙ୍ଗଲର ପାଏନ୍, ଇ ଯେନ୍ ଜଙ୍ଗଲ ଆଖେ ପାଖେ ଯେନ୍ ଆଦିବାସୀ ଲୋକମାନେ ବି ରହୁଛନ୍, ସେମାନେ ବି ବ୍ୟବହାର କରୁଛନ୍। ଇ ଯେନ୍ ଛୋଟ ପାହାଡ଼ର ପାଦ ଦେଶରେ ଯେନ୍ ବିଭିନ୍ନ ଗାଁ ଅଛେ, ସେ ଗାଁର ଲୋକମାନେ ବି ଚାଷରେ ବ୍ୟବହାର କରୁଛନ୍। ଆଉ ସେ ପାଏନ୍କେ ମାନେ ଏଖେନ୍ ନଜର ପଡ଼ିଯାଇଛେ, ଯେନ୍ ଢୁଡ଼ା ମୋର୍ ପଛଆଡ଼େ ଅଛେ, ଆମର ଯେନ୍ଟା ସୁନ୍ଦରଗଡ଼ି ଭାଷାତେ ଢୁଡ଼ା କହୁଛୁଁ, ଯେନ୍ଟା ପଥର କୁଆରୀର, ଇ ଢୁଡ଼ାଥି ଆପଣଙ୍କର ଆସ୍ ମାଫିଆର ମାନେ ନଜର ପଡ଼ିଯାଇଛେ, ବେଦାନ୍ତ କମ୍ପାନୀର ନଜର ପଡ଼ିଯାଇଛେ। ମୁଇଁ ଯେନ୍ତା କହେଲି, ଆମେ ତ ଆଁଖ୍ ମୁଜିକିରି ବିଭିନ୍ନ ପ୍ଲାଣ୍ଟକେ ବନୁ କହିକିରି କହିଦେସୁଁ, ଆମକେ ରୋଜଗାର ଦଉଛେ। କିନ୍ତୁ ଯେନ୍ତା କି କାଏଲ୍ NTPC ବାଲେ ବିରୋଧ କରୁଛନ୍, ତାଙ୍କର ବିସ୍ତାର ହେଇକେ NTPCର, ହେନ୍ତା ବେଦାନ୍ତର ନୁ ବି ଆସ୍ ବାହାରୁଛେ, NTPCର ବି ଆସ୍ ବାହାରୁଛେ। କିନ୍ତୁ ଇନେ ବେଦାନ୍ତ କମ୍ପାନୀ ଆପଣ ଝାରସୁଗୁଡ଼ା ନୁ ଆସ୍ ଆନିକିରି ଇ ଯେ ନେଚୁରାଲ ହେବିଟେଟ୍ ଅଛେ, ଇ ତାକେ ପାଟବାର ଯୋଜନା କରୁଛନ୍। ଆଉ ସେଥି ସାମିଲ କିଏ ହେଇଛେ? ଆମର ଜିଲ୍ଲା ପ୍ରଶାସନ। ଠିକ୍ ଅଛେ, ସେଟା ତ ପ୍ରାଇଭେଟ କମ୍ପାନୀ ଏ, ସେ ପ୍ରସ୍ତାବ ଦେବା, ତାକେ ମ୍ୟାନେଜମେଣ୍ଟ କରବାର ଅଛେ ଆସ୍, ସେମାନେ ପାଟବାର ଲାଗି ଯୋଜନା ବି କରବେ, କିନ୍ତୁ ଜିଲ୍ଲା ପ୍ରଶାସନକେ କାଣା ହେଇଛେ? କିନ୍ତୁ ଯେନ୍ ମାନେ ଆଦିବାସୀ ସଂରକ୍ଷଣ ଲାଗି ଇନେ ଜିଲ୍ଲାପାଳ ହେଇକିରି ଆଇଛନ୍, କି ସବଡେଗାର BDO ହେଇକିରି ଆଇଛନ୍, କି ଆମର୍ ଯେନ୍ ଉପବାଚସ୍ପତି ଓଡ଼ିଶା ବିଧାନସଭା ଅଛନ୍ ଭବାନୀ ଭୋଇ, ଇଟା ତାଙ୍କର୍ କନଷ୍ଟିଚୁଏନ୍ସି ଏ। ତାଙ୍କେ କାଣା ହେଇଛେ ଯେ ଇନେ ବିଷ ଡମ୍ପିଂ ହେବା ଆସ୍ ମାଧ୍ୟମରେ, ହେଲେ ସେଟାକେ ସେମାନେ ବିରୋଧ ନି କରବାର୍। ଯେନ୍ତା କି ମାନେ ଆପଣ ଜାନୁଛନ୍, ଆସ୍ ଥି ଏଖେନ୍ ସୁନ୍ଦରଗଡ଼ ଅଞ୍ଚଳଟା ପାଟି ହେଇଯାଉଛେ। ସେଟା ବେଦାନ୍ତର ଆସ୍ କହୁତ୍ କି ଆପଣ NTPCର ଆସ୍ କହୁତ୍, ଭାବୁତ୍ ଆସ୍ ମାଫିଆର ନଜର କେନ୍ତା ଆମର୍ ସୁନ୍ଦରଗଡ଼ ପଡ଼ିଛେ। କିଛି ଦିନ ଆଗରୁ ଯେନ୍ତା ମୁଇଁ କହେଲି, ଆମର୍ ସୁନ୍ଦରଗଡ଼ ଟାଉନ ପୌରାଞ୍ଚଳ ପାଖେ ଯେନ୍ ଭବାନୀପୁର ବାରଗାଡ଼ ରାସ୍ତା ଥି କେନ୍ତା ଆସ୍ ଡମ୍ପିଂ ହେଇଛେ, ଆପଣମାନେ ନିଜର ଆଁଖି ଦେଖଲେ। କିଛି ପଏସା ଲାଗି ଆମର୍ ଇନ ସାଧାରଣ ଲୋକ୍ ବିକ୍ରି ହେଇଯାଉଛନ୍। ବାହାରିଆ ଲୋକ୍ ତ ଅଫିସର ଆନ୍, ସେମାନେ ଆଇଛନ୍ ପଏସା କମେଇ କାଜେ, କୋଟି କୋଟି ଟଙ୍କା ପଏସା କମେଇକିରି ମାନେ ଭାଗିଦେବେ। ଦର୍ଶକ ବନ୍ଧୁ, ଏଖେନ୍ ଶୁନୁତ୍ ଯେ ଇନର୍ ଗାଁର ଲୋକ୍ କାଣା କହିଛନ୍, ଏତାରକେ ପୁରା ସେମାନେ ତୀବ୍ର ବିରୋଧ କରୁଛନ୍। ତାଙ୍କର୍ କଥା ଆପଣମାନେ ପଦେ ଶୁନି ପକଉନ୍, ଫେର୍ ଆମେ କଥା ହେମା। ଝୁଲା ମିଞ୍ଜ, ପେରୁଆ ଭାଡ଼ି। ଇନେ ପାଟି ଦେମେ ହେଲେ ଆମର୍ ବହୁତ ଅସୁବିଧା ହେବା। ଗାଏ ଗୋରୁ ହେଲେ ଇଗିରାଥି ଚରୁଛନ୍, ହେଟା ହେଲେ ଚରି ନି ପାରମେ। ଆଉ ଆମେ ଗାଧୁଛୁଁ ବୁଡ଼ୁଛୁଁ, ହେଟା ହେଲେ ଗାଧି ବୁଡ଼ି ନି ପାରମା। ଆଉ ଆମର୍ ଗାଁ ପାଖେ ନଲକୁଆଁ ଅଛେ, ହେଲେ ହେଟା ହେଲେ ଶୁଖି ଯାଉଥିଲା। ଇନେ ପାଏନ୍ ଥିବାରୁ ଆମର୍ ନଲକୁଆଁ ହେଲେ ଏଖେନ୍ ନି ଶୁଖବାର୍, କୁଆଁ ଗିରା ହେଲେ ନି ଶୁଖବାର୍, ସବୁଥି ସୁବିଧା ହେଉଛେ। ତାର୍ ଲାଗି ଆମେ ପାଟିକ୍ ନି ଦେମୁ ଭାବୁଛୁଁ, ଆଉ ପାଟିକ୍ ନି ଦେମା। ମିଖେଲ ମିଞ୍ଜ, ପେରୁଆବାଡ଼ି। ହଁ, କାଣା ଅସୁବିଧା ହଉଛେ କହ। ଆମର୍ ପେରୁଆବାଡ଼ି ଗାଁରେ କୁଆଁରୀଟେ ଅଛେ, ବାଟି ଦେମୁ ବୋଲି କହି ଦଉଛନ୍। ଆଉ ଏଇଥି ଆମର୍ ଗୋଟେ କଥା ପଡୁଛେ, ବହୁତ ବହୁତ ପାଣିର ଅସୁବିଧା ଅଛେ। ଏ ତଲ୍ ପଟେ ହେଇଯାଉଛେ ସତାସରଗେ ଗାଁ, ଏଇଆଡ଼େ ହେଇଯାଉଛେ ଡୁମେରବାହାଲ ଗାଁ, ଏଇଆଡ଼େ ହେଇଯାଉଛେ ଡିଡ଼ଗା ଗାଁ, ଏଇଆଡ଼େ ହଉଛେ ଡମକୁଡ଼ା ଗାଁ, ପେରୁଆବାଡ଼ି ମଝିରେ ରହିଯାଉଛି। ଏଇଟା ବାଟି ଦେଲେ ଆମକୁ ଆଉ ପିଇବା ପାଣି ମିଳିବନି, ଆଉ କିଛି ମିଳିବନି। ଏଇ ଯୋଜନାଟା ଆମର ଆଉ କୋଉଠି ମିଳିବ? ଏଇ ସମସ୍ୟା ଏଇଟା ଗୋଟେ ଆମର ଅଛି। ପାଣି ଆମକୁ ସବୁ ମା ଭଳି ରହିଛି, ଆଉ ଏଇଟା ବାପ ଭଳି ରହିଛି। ଏଇ ପାଣି ଆମକୁ ପୁରା ଦଉଛି। ସେତେବେଳେ ଆମେ ଏଇଟା ଭାଟି ଦେବା ନାଇଁ, ଏତା ପାଇଁ ବିରୋଧ କଥାଟି ହଉଛି। ଆଉ ଭାଇ ଭଉଣୀ ଶୁଣୁଥିବେ ସମସ୍ତେ କାନ ଦେଇ, କିନ୍ତୁ ଏଇଟା ଭଠା ଯିବନି ଆଉ ନେଇ ଦେବା। ଏଇଥିପାଇଁ ଏ ବିରୋଧ କଥାଟା ପଡୁଛି। ହେ ଭଗବାନ, ଦୟା କରୁଥିବେ। ଲିଆ ମିଞ୍ଜ, ପେରୁଆଭାଡ଼ି। ଆଜ୍ଞା, ଇନେ ଆମ୍କେ ତ ସବୁବେଲେ ଆସୁଛନ୍, ଆଉ ଇନେ ମାଏଟ୍ ପକାମୁ, କଚଡ଼ା ପକାମୁ, ସବୁବେଲେ କହୁଛନ୍, ଆମେ ମନା କରୁଛୁଁ, ଫେର୍ ବି କିରା ନି ମାନବାର୍। ଆମ୍କେ ଇନେ ପାଟିକ୍ ଦେବାର୍ ନି ନା, ଆମେ ପାଟିକ୍ ନି ଦଉଁ। ଆମର୍ ଇ ଜମିନ୍ ବାର୍ ଗାଏ ଗୋରୁ ଯେତେ ଇନେ ଚାଷ୍ କରୁଛୁଁ, ପାଏନ୍ ପିଉଛନ୍, ଆମେ ଗାଧୁଛୁଁ ବୁଡ଼ୁଛୁଁ, ସେ ଅସୁବିଧା ହେଇଯିବା। ସେ ତାର୍ ଲାଗି ଆମେ ପାଟିକ୍ ନି ଦଉଁ। ନା ଲୁଇସ୍ ମିଞ୍ଜ, ଗାଁଟା ପେରୁଆଭାଡ଼ି ଆଏ। ଆଉ ଇଟା ଗୁଟେ ଆମର୍ ଇନେ କୁଆଁରୀଟେ ଅଛେ, ହେଲେ ଇ କୁଆଁରୀକେ ଆସ୍ ମାଟି ପକାମୁ ହେ ବାବଦରେ 2-3 ବରଷ ହେଲାନ ଲାଗିଛନ୍। ହେଲେ ଇଟା ଫାର୍ଷ୍ଟ କୁଆଁରୀ ହେଲା କହେଲେ ଇଟା L&T ନେଇଥିଲା। L&T ନେଲା, ତାପରେ ଚାପେ ବନ୍ଦ ଥିଲା, ତାପରେ ଆଉ ଥରେ L&T ନେଲା, ଯେନ୍ଟା କି ଆମର୍ ସମ୍ବଲପୁରନୁ ରାଉରକେଲା ରୋଡ୍ ବନଲା ଫୋର୍ ୱେ, ହେ ବେଲେ ଇଟା ଆଉ ଘାଏ କୁଡ଼ଲେ। ହେଲେ ଇନେ ପହେଲେ ନଲିଆଟେ ଥିଲା, ନଲିଆରୁ ପାଏନ୍ ଝରୁଥିଲା, ଆଉ ଇ ଜାଗାଟେ ଟିକେ ଟାପୁଟା ଥିଲା, ପଥର୍ ଟିକେ ଟିକେ ଦିଶୁଥିଲା ଉପରେ ଉପରେ। ହେଇଟା ଦେଖିକରି ପୁରା ଢୁଡ଼ାଟା କୁଡ଼ଲେ ଆଉ ପଥର୍ ବଢ଼ାଲେ, ରୋଡ୍ ବନଲା। ରୋଡ୍ ବନଲା ଭଲ୍ କଥା, କେତେ ଯାତାୟାତ ହଉଛେ, ଗାଡ଼ି ମଟର୍ ସୁବିଧା ଅଛେ। ହେଲେ ଏଖେନ୍ ଆସ୍ ମାଟି ପକେଇଦେମୁ କହୁଛନ୍। ଆସ୍ ମାଟି ପକାବାର୍ ଦ୍ୱାରା ଆମ୍କେ ଦେଖ, ଆମର୍ ଇଟା ଡିପା ଜାଗା ଏ, ସବୁଆଡ଼େ ଉତରାଣିଟା ଏ। ହେଲେ ତଲ୍ ଆଡ଼େ ରହିଗଲା ସତାସର୍ଗି, ଇଟା ତ ମେନ୍ ଉତରାଣି। ଇଆଡ଼େ ରହେଲା ଡିଡ଼ଗା, ସେଟା ଆଉ ଉତରାଣି, ଇଆଡ଼େ ଡୁମେରବାହାଲ। ହେଲେ ନେ ଯଦି ଆସ୍ ମାଏଟ୍ ପକେଇଦେବେ, ହେଲେ ହେ ଆସ୍ ମାଏଟ୍ ପାଏନ୍ରେ ତ ବହଲି କରି ଯିବା ଯେନ୍ତେ ହେଲେ, ଆଉ ଖେତ୍ ମନକେ ଆଜ୍ଞା ପାଟି ଦେବା, ତଲର୍ ଖେତ୍ ଆଉ ଆମର୍ଟା ବି ପାଟ୍ତେ ଯିବା ସବୁ। ହେଲେ ଆମେ ତ ବେଶୀ ଆଦିବାସୀ ଅଞ୍ଚଳର ଲୋକ୍, ଆମେ ଚାଷ୍ ଉପରେ ବେଶୀ ନିର୍ଭର କରସୁଁ। ଯଦି ହେ ଆସ୍ ମାଏଟ୍ ପକେଇଦେବେ, ହେଲେ ଖେତ୍ ପାଟି ହେଇଗଲେ ଆମେ କେନ୍ତୁ ଯିମୁ ଆଜ୍ଞା? ସେଇଟା ଆମର୍ ବେଶୀ ଚିନ୍ତା। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ଖରା ମାସେ ସବୁ ଜାଗାର୍ ପାଏନ୍ ଅଟି ଯିସି। ଆମର୍ ନେ ତ ନଦୀ କିଛି ନାଇନ, ଖାଲି ବନ୍ଧଟେ ଅଛେ, ବନ୍ଧରେ 50 ଲୋକ୍ ଗାଧୁଛନ୍, ପାଏନ୍ଟା ପୁରା ସେ ଦହି ପାଏନ୍ ବିଗିଡ଼ ହେଇଯାଉଛେ। ହେଲେ ଇନେ କୁଆଁରୀଟେ ଅଛେ, ସଫା ପାଏନ୍ ଅଛେ, ନିର୍ମଲ୍ ପାଏନ୍। ଇନେ ପ୍ରାୟ ସବୁ ଲୋକ୍ ଆଏସନ୍ ଗାଧି, ଆମର୍ ଗାଁ ଘରର୍, ଆମର୍ ପଡ଼ାର୍ଟା ଖାଲି ନି କହେବାର୍, ଗାଁର୍ ଲୋକ୍ ବି ସଭେ ଆଏସନ୍, ଗାଡ଼ି ମଟର୍ ଧରିକରି ଗାଧା ବୁଢ଼ା କରୁଛନ୍ ଆର୍ ଆରାମସେ ଘରକେ ଯାଉଛନ୍। ତାପରେ ଇନେ ଆମର୍ ଗାଏ ବଲଦ୍ ତ ଖରା ମାସେ ନି ଚରାତ୍, ଖରା ମାସେ ଛାଡ଼ି ଦେସନ୍। ଗାଏ ବଲଦ୍ ସବୁ ଚରି ବୁଲି ଆଏସନ୍, ଇନେ ପାଏନ୍ ପିଇସନ୍। ଜଙ୍ଗଲର୍ ଚୁରେ ଚିରଗୁନ୍ନୁ ନେଇକରି ହାତୀ ଫାତୀନୁ ନେଇକରି ସବୁ ଇତାର୍ ଉପରେ ନିର୍ଭର ଅଛେ ଖରା ମାସେ। ମୋର୍ ନାଁଟା ଆନ୍ତୁନି ମିଞ୍ଜ, ଗାଁ ପେରୁଆମାଡ଼ି। ଇନେ ଇଟା ପହେଲେ ଗୁଟେ ଛୋଟ୍ ନଲିଆ ବାଗିର୍ ଥିଲା, ଆଉ ସେ ଝର୍ନା ଥିଲା। ତାର୍ ଆର ପଟେଟା ପାହାଡ଼ ଥିଲା। ବେଲେ ସମ୍ବଲପୁର ଆଉ ରାଉରକେଲା ଯେନ୍ ଫୋର୍ ୱେ ରୋଡ୍ ବନଲା, ହେତ୍କି ବେଲେ L&T company ଇନୁ ପଥର୍ ନେଇକିରି ଚିପ୍ସ ବନେଇକିରି ନେଲେ ଆଉ ସେ ରୋଡ୍ଟା ବନଲା। ଏଖେନ୍ ଇଟା ବଡ଼୍ ଗଭୀର୍ ହେଇଯାଇଛେ, ଆଉ ଇ ଜାଗାଟା କରିବ୍ 9 ଏକଡ଼୍ ହେବା। ଆଉ ପାନି ଏଖେନ୍ ଜମିଛେ ଇଟା, ଇ ପାଏନ୍ 200-250 ଫୁଟ୍ରୁ କମ୍ ନି ହୁଏ। ବେଲେ ଇନେ ଇଟାକେ ଏଖେନ୍ କେନ୍ କମ୍ପାନୀ ଆସିକିରି ଇନେ ଆସ୍ ମାଟି ପକେଇକିରି ଭାଠି ଦେମୁ କହୁଛନ୍। ବେଲେ ଇତାର୍ ଲାଗି ଆମେ ବିରୋଧ୍ କରୁଛୁଁ। ଇଆଡ଼େ ଦେଖୁନ୍ ଯେ ଇନେ ଆମର୍ ଚାଷ୍ ଜମି ଲାଗିକିରି ଅଛେ। ବେଲେ ଆସ୍ ମାଟିଟା ଚାଷ୍ ଜମି ଉପରେ ପଡ଼ଲେ ଚାଷ୍ ନି ହେବା, ମାଟିର୍ ଉର୍ବରତା କମିଯିବା। ହେଥିର୍ ଲାଗି ଆମେ ଇଟାକେ ଆମେ ବିରୋଧ୍ କରୁଛୁଁ ଆଉ ପାଟି ନି ଦେମୁ କହୁଛୁଁ। ତାର୍ ସହିତେ ଆମର୍ ଗାଏ ଗୋରୁ ଆଉ ଖରାଦିନିଆ ଗାଏ ଗୋରୁ ପାଏନ୍ ପିଇସନ୍, ଜଙ୍ଗଲର୍ ଜୀବଜନ୍ତୁ ଗୁରା ବି ପାଏନ୍ ପିଇସନ୍, ଆଉ ଅନେକ୍ ପ୍ରକାର୍ ଇନେ ତାଙ୍କର୍ ଜୀବିକା ଚଲାସନ୍। ଆଉ ଆମର୍ ଘର୍ଟା ଇନୁ ଟିକେ ପାଖେ ଅଛେ, ବେଲେ ଆମର୍ ଗାଧୁଆ ପୁଧୁଆ ବି ହେସି, ଆଉ ଆମେ ଇନେ ଗାଧ୍ସୁଁ। ଖରାଦିନେ ଏ ଅଞ୍ଚଲ୍ ମାନକେ ଆମର୍ ସେ ଚହଲା ଗୁରା ଅଛେ, ହେଟା ଶୁଖିଯିସି ବେଲେ ଗାଧୁଆର୍ ନିର୍ଭରଟା ଆମର୍ ଇନେ ଆଇସି। ଗାଁ ପଡ଼ାର୍ ଲୋକମାନେ ବି ଆଏସନ୍ ଗାଡ଼ି ନେଇକିରି। ଇନେ କେତେ କଉ ମାଛ୍ ଅଛେ, ଲୋକମାନେ ଆଏସନ୍ ଅନ୍ୟ ଗାଁରୁ ବି, ଆଉ କଉ ମାଛ୍ ମାରିକିରି ନେସନ୍ ଆଉ ତାଙ୍କର୍ ଶାଗ୍ ସୁଗା ଚଲାସନ୍। ଆଉ ଆମେ ଇଟାକେ ପାଟିକେ ନି ଦେଉଁ କହିକିରି ବିରୋଧ୍ କରୁଛୁଁ। ଆଉ ଆମେ ସେ କଲେକ୍ଟରକେ ଫେନ୍ କାଗଜ ଗୁଟେ ଦେଇଛୁଁ, ଆଉ ଆମେ ସେ ଉଠା ଜଲସେଚନକେ ବି କାଗଜ ଗୁଟେ ଦେଇଛୁଁ, ଆଉ ଆମେ ତହସିଲଦାରକେ ବି ଗୁଟେ କାଗଜ ଦେଇଛୁଁ। ବେଲେ ଇଟା ନି ପାଟିକିରି ଉଠା ଜଲସେଚନ ଉପରେ କରିଦେଲେ ଆମେ ଚାଷ୍ କରା ଲୋକମାନେ ଚାଷ୍ କରିକିରି ଆମର୍ ଜୀବନକେ ଆଗାଡ଼େ ଚଲାତୁଁ ବାଗିର୍ ଆମେ କହେସୁଁ, ଆଉ ନି ଦେମୁ ଇଟାକେ ପାଟି। ଆଜ୍ଞା, ପ୍ରଦୀପ କୁଜୁର, ଆଉ ଗାଁଟା ହେଲା ଛତାସର୍ଗି, ଯେନ୍ଟାକି ଆମେ ଯେନ୍ ଜାଗାରେ ଅଛୁଁ, ତାର ଇମିଡ଼ିଏଟ୍ ତଲେ ଅଛେ, ଆବାଉଟ୍ 500-600 ମିଟର ତଲେ ଅଛେ ସେ ଗାଁଟା ଛତାସର୍ଗି। ଆଉ କାଣା ହେଲା, ଇଟା, ଇ ଜାଗାଟା ଯେନ୍ ଜାଗାରେ ଅଛୁଁ, ହେଟା ଗୋଟେ ମାଇନ୍ସ ଅଛେ, L&Tର ଆବାଣ୍ଡନ୍ ମାଇନ୍ସଟା। ତାର୍ ହେବାର୍ ଆଗରୁ ଇଠୁ ନାଚୁରାଲ୍ ଷ୍ଟ୍ରିମ୍ ଗୁଡ଼ା ଥିଲା, ଯେନ୍ଟାକି ଇଠୁ ଯାଇକରି ଆମର୍ ସେ ଡିଡ଼ଗା ଗାଁକେ, ଆମର୍ ଛତାସର୍ଗି ଗାଁକେ, ପୁରା ଛତାସର୍ଗି ଗାଁକେ, ହେଇଥିରୁକେ ଯାଉଛେ। ତାପରେ ଅଲ୍ଟିମେଟଲି ସେ ଆମର୍ ନଦୀଟା ଅଛେ, ଛତାସର୍ଗି ଡିଡଗା ନାଲାଟା, ସେଟା ଯାଇକରି ଆମର୍ ହମିରପୁର, ତାପରେ ବିର୍ତଲା ଆଉ କଟଙ୍ଗିଡିହି ହେଇକରି ସେ ଇବ୍ ନଦୀରେ ମିଶୁଛେ। ଆଉ ଏଟା ଯଦି ସେମାନେ ତାଙ୍କର୍ ପ୍ରପୋଜାଲ୍ ଯେନ୍ ଅଛେ, ବେଦାନ୍ତ କମ୍ପାନୀ ଦେଇଛେ କି ଇନେ ଫ୍ଲାଇ ଆଶ୍ ଡମ୍ପ କର୍ମା ବୋଇଲେ, ଦେଖୁନ୍, ଇଟା ହେଲା ଆମର୍ ମାଉଣ୍ଟେନ୍ ଟପ୍‌ରେ, ପୁରା ଉପର୍ ଜାଗାରେ, ନାଇଁ କି? ଆଉ ଇଟା ପାନିଟା ଏବେ ଭର୍ତ୍ତି ହେଇକରି ଅଛେ ପୁରା ଅପ୍ ଟୁ ବ୍ରିମ୍, ମାନେ to the capacity. And ଯେନ୍ତା ଆମେ ଦେଖୁଛୁଁ, ଇଥିର୍ ୱାଟର୍ ଲେଭେଲଟା ସବୁବେଲେ ବଢ଼ି ବଢ଼ି ଚାଲିଛେ। 5 ବର୍ଷ ଆଗେ ଏତ୍କି ନି ଥାଇ ଆଜ୍ଞା। ଏଖନ୍ ଆଉ ଯଦି 2 ବର୍ଷ ଏନ୍ତି ଛାଡ଼ିଦେମା ବେଲେ ଅଟୋମେଟିକାଲି ଓଭରଫ୍ଲୋ ହେବା ଏଠୁ, ବୁଝିଲେ? ଆଉ ଯେନ୍ ପ୍ରପୋଜାଲଟା ଅଛେ ଆଶ୍ ପାର୍ଟି କାଜେ, ଇଟା ଫିଲ୍ କରବେ, ଠିକ୍ କଥା, କିନ୍ତୁ ଯେତେବେଲେ ଫିଲ୍ ଅପ୍ ହେବା, ଆମେ ଯେନ୍ ଓଭରଫ୍ଲୋ ହେବା ନାଇଁ କି, ସେଟାକେ ସେ ଯେନ୍ ପାନିଟା ଅଛେ ସ୍ଲରିରେ କନଭର୍ଟ ହେବା ନାଇଁ କି, ଆଉ ସ୍ଲରିଟା ଆଜ୍ଞା ତଲକେ ପଲାବା। ଇଟା ନର୍ମାଲି ପଲାବା, ଅର୍ ଯେନ୍ ବର୍ଷା ଦିନେ ଯେନ୍ ଇଏ ହେଇକରି ଯେନ୍ ଆସ୍ବା, ଇ ଆଶ୍ ଗୁଡ଼ାକ ମିଶିକରି ଆମର୍ ଖେତ୍ ମାନକେ ପଲାବା। ତାର୍ ବାଦେ ପାଖାପାଖି ଦେଖୁନ୍ ତ ଆଜ୍ଞା, ତଲେ 8-10ଟା ବନ୍ଧ ଅଛେ ନାଇଁ, ସମସ୍ତଙ୍କର ସେ ସଏଲ୍ କନଜରଭେସନ୍ ହିସାବରେ ୱାଟର୍ ହାରଭେଷ୍ଟିଂ କରିକା ଯେ ବନ୍ଧ ଗୁଡ଼ା ବନେଇଛୁଁ ଆମେ। ସେଠି ମାଛ୍ ଚାଷ୍ ବି କରୁଛନ୍, ତ ଲୋକମାନେ ଗାଧୁଛନ୍, ପଶୁ ପ୍ରାଣୀ ସବୁ ସେଟା ଡିପେଣ୍ଡେଣ୍ଟ ଅଛେ। ତାନେ ଯେନ୍ ଚାଷ୍ ବି ଅଛେ, ଯେନ୍ ଫର୍ଟାଇଲ୍ ଲ୍ୟାଣ୍ଡ ଗୁଡ଼ାକ, ତାର୍ ଉପରେ ଏଇଟା ଓଭରଫ୍ଲୋ ହେଲେ କାଣା ହେବା? ଏଇଟା ସବୁ ସିଲ୍ଟ ଜମିଯିବା ନାଇଁ କି, ସବୁ ଏଇଗୁଡ଼ାକ। ଆଉ ଜମିର ଯେନ୍ ଫର୍ଟିଲିଟି ଅଛେ, ତାର୍ ଉପଯୋଗ ବି ନି ରହେ, ସେଟା ବାରେନ୍ ଲ୍ୟାଣ୍ଡ ହେଇଯିବା। ଆମର ଏକ୍ଜାମ୍ପଲ୍ ଗୁଡ଼ା ବେଶୀ ଦୂରେ ନି ନ, ଆମେ ଇଠୁ ଯାଇକରି ସମ୍ବଲପୁର କିମ୍ବା ଏନ୍ଟିପିସି ଝାରସୁଗୁଡ଼ା ଇ ପାଖେ ଗଲେ ଆମେ ଦେଖିପାରୁଛୁଁ ତାର୍ ପ୍ରଭାବଟା ଯେନ୍ତା ହଉଛେ। ଜମି ଗୁଡ଼ା ହେନ୍ତି ହେଇଗଲା, ଡ୍ରାଏ ଲ୍ୟାଣ୍ଡ ହେଇଗଲା, ବାରେନ୍ ହେଇଗଲାନ। ପ୍ରଶାସନ ଧ୍ୟାନ ନି ଦେବାର୍, କେହି ତାକେ ଇଏ କରିକା ଯେ କାହାରି ଆଡ଼ୁ କିଛି ନି ନ, ଚେଷ୍ଟା ବି ନି ଚାଲବାର୍। ବେଲେ ଆମେ କାଣା ଭାବମୁ? ଯଦି ଇନେ ଏନ୍ତା ହେଲେ ତାର୍ ପ୍ରଭାବଟା ଆମର୍ ଯେନ୍ ଅଛେ ଇଆଡ଼େ, ଇ ଥ୍ରୁ ଯେନ୍ ଇ ପାଖେ ଯେନ୍ ଅଛେ ଆମର୍ 1000, 1500 ଏକର ଇମିଡ଼ିଏଟଲି ଯେନ୍ ପାହାଡ଼କେ ଲାଗିକରି ଅଛେ ତଲକେ, ସେଟା ତ ମାଡ଼ ଖାଏବା ପୁରା, ବୁଝିଲେ ନା? ତାପରେ ଆଉ ଇ ପାଖେ ବି ଯେନ୍ ଅଛେ, ପାଖାପାଖି ସବୁ ସରାଉଣ୍ଡିଂରେ, ଇନେ ତ ଗଦା ହେବା ଆଶଟା, ତାର୍ ଉଡ଼ବା କି ନି, ନାଇଁ କି? ହେଲେ ଉଡ଼ବା ହେଲେ ସବୁଆଡ଼େ ଏନ୍ତି ପ୍ରଦୂଷଣଟା ପଲେଇ ଯିବା। ବେଲେ ଆମେ ତ ଇ ଜାଗାଟା ମେନଲି ଟ୍ରାଇବାଲ୍ ବେଲ୍ଟ ହେ ନା, ଜଲ, ଜଙ୍ଗଲ, ଜମିନ ଉପରେ ଆମେ ନିର୍ଭର କରି, ଇଏ କରି ଚାଲି ଅଛୁଁ। ଆମର ଅଲ୍ଟରନେଟିଭ୍ କିଛି ନାଇଁନ, ତାର୍ ଉପରେ ହିଁ ଡିପେଣ୍ଡ କରୁଛୁଁ। ସେଟା ମାଡ଼ ଖାଇଯିବା। ଯେନ୍ ଚାଷବାସ ଦୁଇଟା ହଉଛେ, ଚାଷବାସଟା ଖତମ୍ ହେଇଯିବା, ଆମର୍ ଜୀବିକା ଆମର୍ ବନ୍ଦ ହେଇଯିବା। ହେଲେ ଆମେ କେନ୍ତି ଚଲମୁ? ନି, ପବ୍ଲିକ୍ ହିୟରିଂଟା ଦେଖୁନ୍ ଆଜ୍ଞା, ସେ ତହସିଲଦାର ଗୁଟେ 15 ଦିନିଆ ନୋଟିସ୍‌ଟା ଦେଇଥିଲେ। ସେ ନୋଟିସ୍‌ଟା ଆମେ ତ ଜାନି ନି ପାରି, କେନ୍ହିନେ ନୋଟିସ୍‌ଟା କାହାରିକେ ଆମର୍ ନି ପହଞ୍ଚି। ଲାଷ୍ଟ ଡେ ସମହାଉ ଆମେ ଜାନି ପାରଲୁ କି ଇନେ ଗୁଟେ ଏଲ୍ଏନ୍ଟି, ସେ ଆମର୍ ବେଦାନ୍ତ କମ୍ପାନୀଟା ଆଶ୍ ପକାବା, ତାର୍ ବିରୋଧରେ କାହାରି ଅବଜେକ୍ସନ୍ ଅଛେ କି ନି ବୋଲିକରି ନୋଟିସ୍‌ଟା ଆସିଥିଲା। କିନ୍ତୁ ଆମେ ଆଉ କେହି ନି ଜାଣି। କିନ୍ତୁ ଲାଷ୍ଟ ଡେରେ ଜାଣଲୁ ଯେତେବେଲେ ଆମେ କେତେ ଜଣ ମିଶିକରି ଗାଁ ହେଇକରି ଆମେ ଗଲୁ, ଅବଜେକ୍ସନ୍‌ଟା ଦେଇଦେଲୁ କି ଇ ଜାଗାରେ ନି ହଉ ବୋଲିକରି। ଆମର ସେ କାଏଁ ଯେ ନି ହେବା ବୋଲିକରି ତାର୍ କାରଣ ଗୁଡ଼ା ଦେଇକରି ଦେଲୁ। ବେଲେ ତହସିଲଦାର କହିଲେ କି ଗୁଟେ ହିୟରିଂଟା କର୍ମା, ତାପରେ ହେନେ ସମସ୍ତେ ଆସ୍ବେ, ହେନେ ଇଏ କର୍ମା ବୋଲିକରି। ତାର୍ ହିୟରିଂ ଡେଟ୍‌ଟା କାଲି ଦେଇଛନ୍ ଏଟା। କାଲି 11ଟାରେ ଅଛେ। ବେଲେ ଆମେ ସମସ୍ତେ ଗାଁବାସୀ ମିଲିକରି ଯାଇକରି ଯିମୁ, ତାର୍ ବିରୋଧ କର୍ମା। ଆଉ ଦେଖୁନ୍ ଆଜ୍ଞା, ଇନେ ଫର୍‌ରେ କେହି ନିନ, ଇନେ ଡମ୍ପିଂ ଫେଭର୍‌ରେ ଗୁଟେ ବି ଲୋକ୍ ନିନ। ଦେଖୁନ୍, ସମସ୍ତଙ୍କର ଜୀବନ ଜୀବିକାଟା ହ୍ୟାମ୍ପର୍ ହେବା। ଆଉ ଇନେ କିଏ ଫର୍‌ରେ ଆସ୍ବା କହୁନ୍? ବେଲେ ଯାହା ଜନମତ ଅଛେ, ସବୁଆଡ଼େ ଆମେ ବୁଲିକରି ଇଏ କରୁଛୁଁ, ଆଉ ଏ ବି ଗାଁବାଲା ଇଏ କରୁଛନ୍ କି ସେନେ ନି ହଉ ବୋଲିକରି। ଇଟା ଷ୍ଟ୍ରଙ୍ଗଲି ପ୍ରତିବାଦ କରୁଛନ୍। ଆଉ କାଲି ବି ଆମେ ସେଇ କଥା ହିଁ କହେମା। ଦର୍ଶକ ବନ୍ଧୁ, ଆପଣ ଶୁନଲେ ଗାଁର ଲୋକ୍ କାଣା କହେଲେ, ଗାଁର ମହିଳାନୁ ନେଇକରି ଗାଁର ପୁରୁଷ, ଗାଁର ବୟୋଜ୍ୟେଷ୍ଠ ଲୋକ୍, ଯେନ୍ମାନେ ଆମର ଆଦିବାସୀ ଲୋକ୍ ଆନ୍, ପିଓର ଆଦିବାସୀ ଲୋକ୍ ଆନ୍, ଇନର୍ ଅରିଜିନାଲ ବାସିନ୍ଦା ଆନ୍, ତାଙ୍କର୍ ସାଙ୍ଗେ କାଣା ହଉଛେ। କିନ୍ତୁ ସେମାନେ ତାଙ୍କର୍ ବିରୋଧ ପ୍ରଦର୍ଶନ କରିଛନ୍। ସବୁବେଲେ ମୁଇଁ ଯେନ୍ତା କହେସିଁ ଯେ ସମ୍ବିଧାନ ଆମକେ ଅଧିକାର ଦେଇଛେ କେନ୍ସି ଜିନିଷ୍କେ ବି ବିରୋଧ କରବା ଶାନ୍ତି ଶୃଙ୍ଖଳା ହିସାବରେ। କିନ୍ତୁ ଆମର ଆଦିବାସୀ ଲୋକକେ ପ୍ରଶାସନ ଏତ୍କି ସିଧା ସାଧା ଭାବୁଛେ, ଏତ୍କି ଗେଜା ଭାବୁଛେ କେଁ? କାଁ ଯେ ମୁଇଁ ଏନ୍ତା କହୁଛେଁ, ଇଟାକେ ଯେନ୍ କ୍ୱାରିକେ ପାଟି କାଜେ ଯେନ୍ ପାଏନ୍ ଜମା ହେଇଛେ, ସେ କ୍ୱାରିକେ ପାଟି କାଜେ କିଛି ଦିନ ଆଘରୁ ମାନେ ଲୁକେଇ ଚୁରେଇକିରି ମାନେ ପବ୍ଲିକ୍ ହିୟରିଂ କରବାର୍ ଯୋଜନା ସେମାନେ କରୁଥିଲେ। ସେଟା କାଗଜ ପତର ଥି କରିଦେଇତେ, ଓକେ କରିଦେଇତେ। କାଏଲ୍ ଯେନ୍ତା ଆପଣମାନେ NTPC ନେ ଦେଖଲେ ଯେ ଗ୍ରାମ ସଭା କରଲେ, ଆଉ ବିଡିଓ ଏଟା କହୁଛନ୍ ଯେ ସେଟା ଓକେ ହେଇଯାଇଛେ, କିନ୍ତୁ ସେନର୍ ଲୋକ୍ ସେଟାକେ ବିରୋଧ କରୁଛନ୍। ହେଲେ ଇନେ ବି ଯେନ୍ତା କହେଲେ ଆଜ୍ଞା, ଆପଣ ଶୁନିଥିବେ ଯେ କାଏଲ୍ ଇନର୍ ପବ୍ଲିକ୍ ହିଅରିଂ ଅଛେ। ଆଉ ମୁଇଁ ବି ଭାବୁଛେ ଯେ ପବ୍ଲିକ୍ ହିଅରିଂଟା ନାମ ମାତ୍ର କେ। କିନ୍ତୁ ପବ୍ଲିକର କଥା ଶୁନିକା ଯେ ତ ଆପଣଙ୍କର ମୁଖିଆ, ଆପଣଙ୍କର ରାଜ୍ୟର ମୁଖ୍ୟମନ୍ତ୍ରୀ ଶ୍ରୀ ମୋହନ ମାଝୀ ବି କହୁଛନ୍, ତାଙ୍କର ପ୍ରତ୍ୟେକ ମିଟିଂରେ ଜିଲ୍ଲାପାଳ ହଉ କି ରେଭିନ୍ୟୁ ଡିପାର୍ଟମେଣ୍ଟର ଅନ୍ୟାନ୍ୟ ଅଧିକାରୀ ହଉ କି ଜିଲ୍ଲା ଆରକ୍ଷୀ ଅଧୀକ୍ଷକ ହଉ, ତାଙ୍କେ ସବୁବେଲେ କହୁଛନ୍ ଯେ ପ୍ରୋ ପବ୍ଲିକ୍ ହଉନ୍ ଆପଣମାନେ, ଆଉ ସାଧାରଣ ଲୋକର କଥା ଶୁଣୁନ୍ କହିକି। କିନ୍ତୁ ସାମାନ୍ୟ ପଇସା ଲାଗି ଇ ଜିଲ୍ଲାପାଳ ମାନେ କାଣା ହଉଛନ୍, ସାମାନ୍ୟ ପଇସା ଲାଗି ଇ ବିଡିଓ ମାନେ କାଣା ହଉଛନ୍, ସାମାନ୍ୟ ପଇସା ଲାଗି ତହସିଲଦାର ମାନେ କାଣା ହଉଛନ୍? ସର୍ବୋପରି ଆମର୍ ସୁରକ୍ଷାର ଯିଏ ଚିନ୍ତା କରବାର୍ କଥା, ଆମର୍ ପଲିଟିକାଲ ଲିଡର ମାନେ, ସେମାନେ ବି କାଁଜେ ହାତ ବାନ୍ଧିକିରି ବସିଛନ୍? ପଇସାଟା ଆମର୍ ଇନର୍ ସାଧାରଣ ଲୋକ୍, ଆଦିବାସୀ ଲୋକ୍ ନୁ ବେଶୀ ହେଇଗଲା କେଁ? ଆପଣ ଭାବୁନ୍, ମୋର୍ ପଛ୍ ଆଡ଼େ ଯେନ୍ତା ଆପଣ ଭିଜୁଆଲରେ ଦେଖିଥିବେ, ଇନେ ଝରନା ପାଏନ୍ ଏଖେନ୍ ଯାଏ ବାହାରୁଛେ, ଆଉ ଯେନ୍ ପାଏନ୍ ଜମା ହଉଛେ, ଦୁଇ ତିନିଟା ଜାଗାନୁ ପାଏନ୍ ପଝରୁଛେ, ଆଉ ସେ ପାଏନ୍ ମୁଇଁ ଯେନ୍ତା ଏଖେନ୍ ବ୍ୟାକ୍ କରିକି ଠିଆ ହେଇଛେ, ମୋର୍ ସାମ୍ନା ହେଇକିରି ବିଭିନ୍ନ ଗାଁକେ ଯାଉଛେ। ଆପଣମାନେ ଯଦି ସବଡେଗା ଆଏଲା ବେଲେ ସେତାର୍ ଲାଗି ପୁଲିଆ ବି ଅଛେ, ସେଟା ଆପଣ ଜୋର ହିସାବରେ ସେଟାକେ କ୍ରସ୍ କରୁଛନ୍ ବି। ଆପଣ ଭାବୁନ୍, ଇନେ ଖାଲି ଆସ୍ ଡମ୍ପିଂ କରିକିରି ଇନେ ଏଖେନ୍ ଯେନ୍ ଧୁଡ଼ାଟା ଅଛେ, ଇନେ ପାଏନ୍ ଅଛେ, ଇ ପାଏନ୍ ଥି ଲୋକମାନେ ତ ବ୍ୟବହାର କରୁଛନ୍, ଆପଣ ଶୁନଲେ। ଇନେ ଯେନ୍ ବନ୍ୟ ଜୀବଜନ୍ତୁ ଅଛନ୍, ସେମାନେ ବି ଆସିକିରି ଖରା ସମୟ ଥି ହଉ କି ଏନ୍ତା ଖାଲି ସମୟ ଥି ପାଏନ୍ ପିଉଛନ୍। ହାତୀ ହଉ କି ବରହା ହଉ କି ବିଭିନ୍ନ ଯେନ୍ ବନ୍ୟ ଜନ୍ତୁ ଅଛନ୍, ରେକର୍ଡ ହିସାବରେ ଆମର୍ ବନ୍ୟ ବିଭାଗର ଇନେ ଲୋକ୍ ଆସିକିରି, ମାନେ ଜୀବଜନ୍ତୁ ଆସିକିରି ପାଏନ୍ ପିଉଛନ୍। କିନ୍ତୁ ତାଙ୍କର୍ ନେଚୁରାଲ୍ ହାବିଟାଟ୍‌କେ କାଁଜେ ମାନେ ସରକାର ତଳିତଳାନ୍ତ କରିକେ ଯେ ଚାହୁଁଛେ। ଇନେ ଗୁଟେ ଭିତରେ ଅଛେ, ଜଙ୍ଗଲ ଏରିଆ ଏ, ଆଦିବାସୀ ଏରିଆ ଏ କହିକିରି କେହି କିଛି ନି କହନ୍, କେହି ବିରୋଧ ପ୍ରଦର୍ଶନ ନି କରନ୍ ଭାବୁଛନ୍। କିନ୍ତୁ ହେନ୍ତା ନିନ। ସୁନ୍ଦରଗଡ଼ର ଆଦିବାସୀ ବିରୋଧ ତ ନିଶ୍ଚିତ ଭାବରେ କରବା। ଯେତେବେଲେ ତୁମେ ସୁନ୍ଦରଗଡ଼ର ସହରର ଲୋକକେ ତୁମେ ପାଟି ଦେଇପାର ବିଷରେ, ଆସ୍‌ରେ, କିନ୍ତୁ ଇନର୍ ଗାଁର ପ୍ରକୃତ ଆଦିବାସୀ, ଯିଏ କି ପ୍ରକୃତ ବାସିନ୍ଦା ଇନର୍, ତାକେ ତୁମେ ଠକିକେ ଚେଷ୍ଟା କରବ। ଆମେ ତ ମା ମାଏଟ୍‌କେ ପୂଜା କରୁଛୁଁ, ସେମାନେ କହେଲେ ଯେନ୍ତା। ଇଟା ଜଙ୍ଗଲ ହିଁ ତାଙ୍କର୍ ଜୀବିକା ଏ, ଆଦିବାସୀ ମାନଙ୍କର, ଆପଣ ଜାନୁଛନ୍। ନେଚୁରାଲ ଉତ୍ସ ହିଁ ତାଙ୍କର୍ ଚଲବାର୍ ସବୁ କିଛି ଆଏ। ତୁମେ ତ ପାଏନ୍‌ର ସୁବିଧା ଦେଇ ନି ପାରବାର୍, ଟ୍ୟାପ୍ ହଉ କି ଯେନ୍ଟା ବି ହଉ, ୱାଟର ଟ୍ୟାପ୍। କିନ୍ତୁ ଆପଣ ଯେନ୍ତା କହୁଛନ୍, କେନ୍ ଗୁଟେ ନଲକୁଆଁ ହେଇଗଲା, ସେ ନଲକୁଆଁ ପାହାଡ଼ ଥି ଶୁଖି ଯାଇସି, କିନ୍ତୁ ଇତାର୍ ଲାଗି ସେ ନଲକୁଆଁ ଥି ପାଏନ୍ ବି ରହୁଛେ। ବେଲେ ଏତ୍କି ବଢ଼ିଆ ମାନେ ଜଳ ଉତ୍ସକେ ଆପଣ କାଁଜେ ବନ୍ଦ କରିକେ ଯାଉଛନ୍? କାଁଜେ ଗୁଟେ ପ୍ରସ୍ତାବକେ ଗ୍ରହଣ କରଲେ ଆଉ ପବ୍ଲିକ ହିୟରିଂ କରିକେ ଯାଉଛନ୍? ଇତାର ଜବାବ ଦେବାର କଥା ଜିଲ୍ଲାପାଳ, ଇତାର ଜବାବ ଦେବାର କଥା ବିଡିଓ ସୁନ୍ଦର ମାନେ ସବଡେଗା, ଇତାର ଜବାବ ନିଶ୍ଚିତ ଭାବରେ ଆମର ଇନର ଯେନ୍ ସ୍ଥାନୀୟ ଏମଏଲଏ ଅଛନ୍, ଉପବାଚସ୍ପତି ଶ୍ରୀ ଭବାନୀ ଭୋଇ ବି ଜବାବ ଦେବାର କଥା। ଇଟା ତାଙ୍କର ହିଁ ଅଞ୍ଚଳ। ଭାବୁନ୍, ଇଟାକେ ଯଦି ଚାହିଁଲେ ଗୁଟେ ଯେନ୍ତା କି ଇକୋ ଟୁରିଜମ ନାଁରେ ଡେଭଲପ କରାଯାଇ ପାରବା। ଆପଣଙ୍କର ସରଫଗଡ଼ରେ ଯେନ୍ତା ଅଛେ, ହୁଏତ ଏତ୍କି ବଡ଼ ଧରଣର ନି ହେଲେ ବି ଗୁଟେ ଛୋଟ ମୋଟିଆ ଆକାରରେ ଇନେ ଇକୋ ଟୁରିଜମ କରାଯାଇ ପାରବା। ଇନେ ଶୀତ ମାସେ ମାନେ କ୍ୟାମ୍ପ ଲଗେଇକିରି ଲୋକମାନକେ ରଖାଯାଇ ପାରବା। ଇନ ସ୍ଥାନୀୟ ଯୁବକମାନକେ ରୋଜଗାର ଦିଆଯାଇ ପାରବା। କିନ୍ତୁ ସେନ୍ତା ନି କରନ୍। କାଁଜେ କି ତାଙ୍କେ ଅଫିସର ମାନକେ ସାଙ୍ଗେ ସାଙ୍ଗ ମୋଟା ଅଙ୍କର କୋଟି ଟଙ୍କା ଦରକାର। ଯଦି ସେମାନେ ବେଦାନ୍ତକେ ୟେସ୍ କରେଇ ଦଉଛନ୍, ବେଦାନ୍ତ ନିଶ୍ଚିତ ଭାବରେ ମାନେ ସେମାନକେ ପଇସା ଦେବା। ସେଟା ଜିଲ୍ଲାପାଳ ହଉନ୍, ସେଟା ଆପଣଙ୍କର ସଦର, ସରି, ଆପଣଙ୍କର ସବଡେଗା ତହସିଲଦାର ହଉନ୍ କି ବିଡିଓ ହଉନ୍, ଏଟା ଖୁଲାଖୁଲି କଥା। ନା ତ ସେମାନେ କାଁଜେ ଏନ୍ତା ପ୍ରସ୍ତାବ ଗ୍ରହଣ କରବେ? ସେମାନେ ନି ଜାନି କେଁ ଆସ୍‌ଟା କେତେ କ୍ଷତିକାରକ ଏ କହିକିରି? ଆଉ ଗୁଟେ ଜାଗାରେ ପାଏନ୍ ଜମା ଅଛେ, ତୁମେ ଲିଫ୍ଟ ଇରିଗେସନ ମାଧ୍ୟମରେ ଲୋକଙ୍କର ଚାଷ୍ ଜମିନ୍ ଥି ପାଏନ୍ ଯୋଗେଇ ପାରବ। ଯେତେବେଲେ ଖରା ସମୟ ଥି ବର୍ଷା ନି ହେବାର୍, ଯେନ୍ ପାଏନ୍ ଥି ଲୋକ୍ ଇନେ ଚାଷ୍ କରିପାରବେ, ପନିପରିବା ଚାଷ୍ କରିପାରବେ, ତୁମେ ସେତାର ଉପାୟ ନି କରବ। ତୁମେ ସାମାନ୍ୟ ପଏସା ଲାଗି ଇତାକେ ପାଟି କାଏ ଯାଉଛ। ଇତାର ଜବାବ କିଏ ଦେବା? ଆଦିବାସୀମାନେ ତାଙ୍କର ବିରୋଧ ପ୍ରଦର୍ଶନ କରଲେ, କିନ୍ତୁ ଯେନ୍ ଆଇଏଏସ୍ ଅଫିସର ଏତ୍କି ବଡ଼ ଟପ୍ କ୍ଲାସ୍ ପରୀକ୍ଷା ଦେଇକରି ଇନେ କଲେକ୍ଟର ହେଇଛନ୍, ଯେନ୍ ଓଏଏସ୍ ଅଫିସର ଗରା, ଯେନ୍ ମାନେ ଆପଣଙ୍କର ବିଡିଓ ହେଇଛନ୍, ତହସିଲଦାର ହେଇଛନ୍, ସେମାନଙ୍କର ବୁଦ୍ଧି ବିବେକ ନିନ କାଁ? ଇ ଆଦିବାସୀମାନଙ୍କର ବି ତାଙ୍କର ବୁଦ୍ଧି ବିବେକଟା ଏତ୍କି କମ୍ ଏ, ଯେନ୍ଟା କି ଆମର ଆଦିବାସୀ ଲୋକକେ ଦିଶୁଛେ, ଆମକେ ଦିଶୁଛେ, ଯେନେ ଆସ୍ ପାଟଲେ କାଣା କ୍ଷତି ହେବା, ଏଟା ଏତ୍କି ବଡ଼ ବଡ଼ ଅଫିସର ମାନକେ ବି ନି ଦିଶବା, ତାକେ ଲାଜ୍ ଲାଗବାର କଥା ଯେ ସେମାନେ ପ୍ରପୋଜାଲ ବେଦାନ୍ତ କମ୍ପାନୀନୁ ଗ୍ରହଣ କାଁଜେ କଲେ, ଆଉ କାଁଜେ ପବ୍ଲିକ ହିୟରିଂ ଲାଗି ସେମାନେ ଯାଉଛନ୍। ନିଶ୍ଚିତ ଭାବରେ ପଇସା କାରବାର ହେଇଛେ, ନା ତ ହେନୁ ପ୍ରସ୍ତାବ ହେନୁ ଅଗ୍ରାହ୍ୟ ହେଇଯିବାର କଥା। ହୁଏତ ଇ ଖବରଟା ଭୁବନେଶ୍ୱର ତକ୍ ନି ଯାଇଥିବା, ହୁଏତ ମୁଖ୍ୟମନ୍ତ୍ରୀ ତକ୍ ଇ କଥାଟା ନି ଯାଇଥିବା, ତଳ ସ୍ତର ଥି ଥିବା, ଆଉ ଇନେ ଲୋକମାନେ ବିରୋଧ ନି କରଲେ କହିକିରି କହୁଛନ୍। ଯଦି ଦର୍ଲିପାଲି ଥି ମାନେ ଲୋକ୍ ବିରୋଧ କରଲା ବାଦ ବି ପ୍ରଶାସନ କହୁଛେ ଯେ ସେନେ ଗ୍ରାମ ସଭାର ବିରୋଧ ନି ହେଇ, ବେଲେ ଇନେ ସବଡେଗାରେ କାଣା ହେବା ଭାବୁନ୍। ଏଖେନ୍ ଖୁଲାଖୁଲି କଥା ରହିଗଲା ଦର୍ଶକ ବନ୍ଧୁ, ଯେନ୍ ମୋର୍ ପଛ୍ ଦି ଯେନ୍ ପ୍ରାକୃତିକ ଉତ୍ସ ଅଛେ, ଝର୍ନା ବୋହି ଯାଉଥିଲା, ଏଖେନ୍ ପାଏନ୍ ଜମା ହଉଛେ, ସେଟା ପଟ୍ଟା ହେବା କି ନି ହେବା, ସେଟାର ବିରୋଧରେ ଆପଣଙ୍କର ସୁନ୍ଦରଗଡ଼ର ଜିଲ୍ଲାପାଳ ଅଛନ୍ କି ନି, ପଟ୍ଟା ନି ହଉ କହିକିରି ଚାହୁଁଛନ୍ କି ନି, କି ଆପଣଙ୍କର ସବଡେଗା ବିଡିଓ ଅଛନ୍ କି ନି, ଆଉ ସର୍ବୋପରି ଆପଣଙ୍କର ସ୍ଥାନୀୟ ଏମଏଲଏ ଯିଏକି ଉପବାଚସ୍ପତି ଅଛନ୍ ଶ୍ରୀ ଭବାନୀ ଭୋଇ, ସେ ଖୋଲାଖୋଲି ଭାବରେ କୁହନ୍ତ ଯେ ସେ ବି ତ ଆଦିବାସୀ, ଆଦିବାସୀମାନଙ୍କର ନ୍ୟାଚୁରାଲ ହେବିଟେଟ୍, ବନ୍ୟଜନ୍ତୁଙ୍କର ନ୍ୟାଚୁରାଲ ହେବିଟେଟ୍କେ ସେ ତଳିତଳାନ୍ତ କରିକା ଚାହୁଁଛନ୍ କାଏଁ, ଇନେ ଆସ୍ ପାଟି କାଜେ ଚାହେଁବେ କାଏଁ? ଇତାର ଜବାବ ନିଶ୍ଚିତ ଭାବରେ ଇ ଭିଡିଓ ଦେଖିକିରି ସେମାନେ ଦେବେ କହିକିରି ମୁଇଁ ଭାବୁଛେଁ। କିନ୍ତୁ ଇନର୍ ଲୋକ୍ ଯେନ୍ତା କହେଲେ, ଆଦିବାସୀ ଲୋକ୍ ଆଉ ସ୍ଥାନୀୟ ଲୋକ୍, ଇନର୍ ଆଖର ପାଖର ସମସ୍ତେ ଇ ତାର ଉପରେ ନିର୍ଭର ବି କରୁଛନ୍, ସେମାନେ ଟିକେ ପୁରା ଦୃଢ଼ ବିରୋଧ କରୁଛନ୍, ପାଟି କାଜେ ନି ଦଉନ୍। ହେନ୍ତା ମୁଇଁ ବି ମୋର୍ ଆଡ଼ୁ କହୁଛେ ଯେ ଆମେ ବି ଚାହୁଁଛୁଁ ଇଟାକେ ଆମେ ପାଟି କାଜେ ନି ଦଉନ୍, କିନ୍ତୁ ଆପଣଙ୍କର ଜିଲ୍ଲାପାଳ, ବିଡିଓ, ତହସିଲଦାର ଆଉ ସର୍ବୋପରି ଆପଣଙ୍କର ଏମଏଲଏ ଯିଏକି ଉପବାଚସ୍ପତି ଅଛନ୍, ସେ କାଣା ଚାହୁଁଛନ୍, ଦେଖି କାଜେ ବାକି ରହେବା। ଦର୍ଶକ ବନ୍ଧୁ, ଫେର୍ ଆମେ ପରବର୍ତ୍ତୀ ସମୟ ଥିନେ କାଣା ହଉଛେ, ଜରୁର ଇନେକେ ରିଟର୍ନ ହେମା। ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ, ତାକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଭିଡିଓକେ ବହୁତ ମାତ୍ରାରେ ଆପଣ ବିଭିନ୍ନ ବର୍ଗ ନେକେ ପହଞ୍ଚଉନ୍, ବିଭିନ୍ନ ଅଫିସର ନେକେ ପହଞ୍ଚଉନ୍, ମୁଇଁ ତ ପହଞ୍ଚାବି। ଆର୍ ହ୍ୱାଟ୍ସଅପ୍ ଥି ଆପଣଙ୍କର ଫେସବୁକ୍ ଭିଡିଓ ଲିଙ୍କ୍ ଆଉ ୟୁଟ୍ୟୁବ୍ ଭିଡିଓ ଲିଙ୍କ୍କେ ପ୍ରଚାର ପ୍ରସାର କରୁନ୍, ନିଜର ନିଜର ଲୋକକେ ପଠଉନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ପେରୁଆଭାଡ଼ି, ପଥରକୁଆରୀନୁ।